ହ୍ୟାଲୋ ଭାଇ, ନମସ୍କାର। ଫେନ୍ ପାରେ ନୂଆ ଭିଡ଼ିଓ ସହିତ ଫେନ୍ ପାରେ ମୁଲାକାତ କରୁଛୁଁ ଗୁଟେ ନୂଆ ସକାଲ ସାଙ୍ଗେ। ଆପଣମାନକୁ ସ୍ୱାଗତ କରୁଛୁଁ ପକେଟ୍ FM ଓଡ଼ିଆ କେର। ଆଜିର ନୂଆ କାହାଣୀ ହଉଛେ ଟୁଙ୍ଗୁରୁ ବଲ। ଟୁଙ୍ଗୁରୁ ବଲଟା ଇଟା କେତେ ଦିନ ହେଲାନ ପୁରା ଫେର୍ ପ୍ରଶଂସାରେ ଅଛେ, ଆରୁ ତାର୍ ଭିଡ଼ିଓଟା ଦିନକେ ଦିନ ପୁରା ଭାଇରାଲ ଚାଲିଛେ। ଟୁଙ୍ଗୁରୁ ବଲଟା ଇହାଦେ ଆସିକରି ନୂଆ ନୂଆ ପ୍ରଶଂସା ପାଉଛେ, ଆରୁ କିନି ସେ ଭାବୁଛେ ଯେ ନାଇଁ, ମୁଇଁ ଇହାଚୁନ୍ ଜାଣା କର୍ମି, ମୁଇଁ ଖେଲ କର୍ମି କି ମୋର୍ ଭାଉଜକେ ମୁଇଁ ବିହା ହେମି ତ ବିହା ହେମି। ଲେକିନ୍ ଭାଉଜଟା ଇହାଚୁନ୍ କାଣା ବୋଲୁଛେ ଯେ କହ। ଟୁଙ୍ଗୁରୁ ବଲର କଥା ଶୁନି ଭାଉଜଟା ଇଆଡ଼େ ଚମ୍ପଟିଆ ହେଇଯାଇଛେ, ଆରୁ କିନି ସେ କହୁଛେ ଯେ ତୁଇ ଯାହା ଖେଲ କରିଛୁ, ଖେଲ କରିଛୁ, ଇନୁ ଇନକେ ମୁଇଁ ଖେଲ କର୍ମି। ଆରୁ ତୁଇ ଯେନ୍ ଭିଡ଼ିଓ ବନାବାର ଆଗରୁ କିନି ମୁଇଁ ଗୁଟେ ନୂଆ ଭିଡ଼ିଓ ବନାମି, ଆରୁ କିନି ଇ ଦୁନିଆକେ ପ୍ରଶଂସା କର୍ମି, ଆରୁ ଦେଖାମି ମୋର୍ ସବୁ କିଛି ବୋଲିକରି ଭାଉଜଟା ଆଜି ସକାଲେ ନୂଆ ନୂଆ କହିଛନ୍। ତ ଭାଇମାନେ, ଆପଣମାନକୁ ନୂଆ ନୂଆ ପଦକ୍ଷେପ ଦେଖବାର୍ ଲାଗି କିନି ଯେନ୍ତା ଟୁଙ୍ଗୁରୁ ବଲର ଚାଲିଛେ ଇ କାଣ୍ଡମାଟା, ପ୍ରକୃତରେ କାଣା ହେବା, ଏଣ୍ଡିଂଟା କାଣା ହେବା, କିଏ କିଛି କହି ନି ପାରବାର୍ ତାଲ୍। ଟୁଙ୍ଗୁରୁ ବଲ ତ 2 ଦିନ ହେଲାନ ଲୁକିକରି ରହିଥିଲେ କି ତାକର ଭିଡ଼ିଓଟା ଭାଇରାଲ ହଉଛେ, ସେ ନ୍ୟୁଜ୍ ନାଇଁ ଦେଖବାର୍ ବୋଲିକରି କହୁଥିଲେ। ଲେକିନ୍ ପ୍ରକୃତରେ କାଣା ହେଇଛେ କିଏ ବି ସୋର୍ ନି ପାଇବାର୍। ମିଡ଼ିଆ ବାଲେ ଇହାଚୁନ୍ ଏନ୍ତା ଇଟାକେ ହାଇଲାଇଟ୍ କରିକରି ରଖିଛନ୍ ଯେ କହେଲେ ନି ସରେ। ଆରୁ ବର୍ଷା ରାଣୀଟା ତ ଆସିକରି ପୁରା ହଙ୍ଗାମାରେ କହୁଛେ, ବିହା ହେମି ତ ଖାଲି ଟୁଙ୍ଗୁରୁ ଡଲକେ ବିହା ହେମି, ଆରୁ କାହାକେ ବି ନି ହୁଏ। ଆରୁ ସେ ମୋର୍ ସବୁ କିଛି। ଇହାଚୁନ୍ ମୋର୍ ସ୍ୱାମୀକେ ଛାଡ଼ିଦେନି ତାର୍ ଲାଗି, ମୋର୍ ପିଲା ଛୁଆକେ ଛାଡ଼ିଦେନି ତାର୍ ଲାଗି, ଲେକିନ୍ ମୁଇଁ ବିହା ହେମି ତ ଟୁଙ୍ଗୁରୁ ବଲକେ ହିଁ ବିହା ହେମି ବୋଲିକରି ଗୁଟେ ବଟିଆ ଜିଦ୍‌ରେ ରଖିଛନ୍। ଆରୁ ଇଆଡ଼େ ଟୁଙ୍ଗୁରୁ ବଲଟା କିନି କ୍ୟାମେରା ସାମନାକେ ନାଇଁ ଯିବାର୍, ଆରୁ ସେଟାକେ ଲୁକେଇ ଦେଇକରି କହୁଛେ କି ମୋର୍ କିଛି ଦୋଷ୍ ନିନ ଆଜ୍ଞା, ଆରୁ କିନି ମୁଇଁ ତ ମୋର୍ ଅଟୋ ଭରବାର୍ ଲାଗି ପଇସା ନାଇନ କି ଫୋନ୍‌ରେ ରିଚାର୍ଜ କରବାର୍ ଲାଗି ପଇସା ନିନ, ସେଆଡ଼େ ଫୁଲ୍ କେନ୍ତା କରି ଦେମି ବୋଲିକରି ଟୁଙ୍ଗୁରୁ ବଲଟା କହୁଛେ। ଆରୁ ବର୍ଷା ରାଣୀଟା କହୁଛେ କି ମତେ ପ୍ରତ୍ୟେକ ଦିନ ଗୁଟେ ଗୁଟେ ଫଟୋ, ଗୁଟେ ଗୁଟେ ଗୁଲାପ ଫୁଲ୍ ଦଉଥିଲେ ଆରୁ ଦିନକ 100 ପାର୍ I love you କହୁଥିଲେ, ସେ ପ୍ରେମଟା କେହିଁ ଗଲା ବୋଲିକରି କିନି ଟୁଙ୍ଗୁରୁ ବଲକେ ତାର୍ ଭାଉଜଟା ପଚରଉଛେ। ପ୍ରକୃତରେ ସେ ପଚରାବାର ଆଗରେ କାଣା ଅଛେ ଆରୁ କିନି କାଣା କହେବାର୍ ଲାଗି ଯାଉଛେ, ଆପଣମାନେ କିଛି ଜୋର୍ ନି ପାଇବାର୍ ତାଲ୍। ତ ଆପଣମାନେ ଦେଖି ରହୁନ୍ ପକେଟ୍ FM Odia କେ, ଆରୁ ପ୍ରତ୍ୟେକ ଦିନ ଏନ୍ତା ଗୁଟେ ଗୁଟେ ଭିଡ଼ିଓ ଦେଖବାର୍ ଲାଗି ଟୁଙ୍ଗୁରୁ ବଲକେ ସବସ୍କ୍ରାଇବ୍ କରୁନ୍, ଆରୁ ତାର୍ ପାଖେ ଗୁଟେ ନୂଆ ଭିଡ଼ିଓ ଅଛେ, ତାର୍ ପାଖେ ଗୁଟେ କ୍ଲିକ୍ ମାରନ୍, ଦେଖବେ ଆପଣମାନକୁ ଟୁଙ୍ଗୁରୁ ବଲର ଚର୍ଚ୍ଚା କାହାଣୀ।